ହ୍ୟାଲୋ ଫ୍ରେଣ୍ଡ, ଜୟ ମା ମାଣିକେଶ୍ୱରୀ। ଆଜି ଆମେ ସକାଲୁ ସକାଲୁ ବାହାରି ଯାଇଛୁଁ ଗୁଟେ ନୂଆ ଜାଗାକେ। ଆସନ୍ ଦେଖମା କେନ୍ଟା ସେ ନୂଆ ଜାଗା। ଏଟା ଆମେ ଯାଉଛୁଁ ଏବେ ପଲମ, କାଏଁ କି ପଲମ ନେ ଆମର୍ ସବୁ ସାହୁ ଫ୍ୟାମିଲି ଟୁଗେଦର ହେଇଛନ୍। ସେନ ସବୁ ଲୋକ୍ ଆମକେ ୱେଟ୍ କରିଛନ୍, ଆମେ ଏଟା ଯାଉଛୁଁ। ଏଦେ ପହଞ୍ଚି ଗନୁନ, ଆମର୍ ସବୁ ଗାଡ଼ି ଇନ ୱେଟ୍ କରିଛନ୍। ଆମେ ବି ରହେମା, ସବକୁ ଭେଟମା, କାହାକେ ଭେଟିନି ଏବେ ତ, ଭେଟି ପକାମା ଆସ। ନାନୀ, ଇଟା ବଡ଼ ନାନୀ ଏ। ଇହାଦେ ଆମର୍ ମଝିଆ ନାନୀ ଇଟା ବି ଆସିଗଲାନ। ଭଞ୍ଜା ଭାଞ୍ଜି ସବୁ ଗାଡ଼ି ନେ ଅଛନ୍, ସବୁ ଲୁଚୁଛନ୍। ଜିଜୁ ଇଟା କେନ୍ ଯାଇଥିଲେ ଯେ? ଇଟା ଆମର୍ ସାହୁ ଫ୍ୟାମିଲିର ସବୁ ଓମେନ୍ ପାୱାର ରେଡି ହେଇଗଲେନ ଫଟୋ ହେବାର୍ ଲାଗି। କାଏଁ ଯେ କେନକେ ବାହାରିଛନ୍ ବୋଇଲେ ଫଟୋ ଗୁଟେ ନାଇଁ ହେଲେ ତ ଭଲ୍ ନାଇଁ ଲାଗେ। ଚାଲୁନ୍, ଆପଣଙ୍କୁ ଆର୍ ସସ୍ପେନ୍ସ ନାଇଁ ରଖେଁ, କହି ଦଉଛେଁ। ଆଜି ଆକ୍ଚୁଆଲି ଆମର୍ ସାନ୍ ଭଉଣୀ ନିତୁର କାଜି ଯେନ୍ ଜୁଏଁ ଦେଖା ହେଇଛେ, ତ ତାଙ୍କର୍ ଘରକେ ଘର୍ ଦେଖି ଯାଉଛୁଁ। ବୋଧେ ଇଟା କଳାହାଣ୍ଡିର୍ ଫାର୍ଷ୍ଟ ଘର୍ ଦେଖା, ଯେନ୍ଟା କି ନୂଆଖାଇ ପୂର୍ବନୁ ଆମେ ଯାଉଛୁଁ। ଗାଁଟା ହଉଛେ ମୁସ୍କୁଟି। ଆମେ ଏବେ ସମସ୍ତେ ନେଇ ଆସବାର୍ ତ ୱେଟ୍ କରିଛୁଁ, ଯାଉଛୁଁ। ଇହାଦେ ପହଞ୍ଚି ଗନୁ ଏବେ ମୁସ୍କୁଟି। ଆମର୍ ଏଣ୍ଟ୍ରି କାଜି ସବୁ ରେଡି ହେଇଛନ୍। ଏବେ ଆମେ ସମସ୍ତେ ଧୀରେ ଧୀରେ ବାହାରୁଛୁଁ ଗାଡ଼ିନୁ। ଏଣ୍ଟ୍ରିଟା ବି ବହୁତ ଭଲ୍ ଲାଗଲା, ଭଲସେ ସ୍ୱାଗତ କଲେ। ଇଟା ତ ଟିଫିନ୍ ଖାଇବାର୍ ଲାଗି ସବୁ ଲୋକ୍ ବସିଗଲେନ। ଟିଫିନ୍ ଖାଇ ସାରଲା ପରେ ଏଇଟା ଯେନ୍ଟା ବି ଆମର୍ କଳାହାଣ୍ଡି ପରମ୍ପରା ନେ ଜୁଏଁ ବରଣ କରାଯାଏସି, ସେ ବିଧି ନେ ବାବୁନ୍ ଆଜ୍ଞା ଆମର୍ ଜୁଏଁ ବରଣ କରବାର୍ କାଜେ ଆଗକେ ପ୍ରୋଗ୍ରାମ ନଉଛନ୍। ଜୁଏଁ ପିଲା ଆମର୍ ଇଟା ପହଞ୍ଚି ଗଲେନ, ଏଛେନ୍ ତାଙ୍କର୍ କିଛି ପୂଜା ବିଧି ଚାଲିଛେ, ତାପରେ ଜୁଏଁ ବରଣ କାର୍ଯ୍ୟକ୍ରମଟା ଆଗକେ କରାଯିବା। ମୋର୍ ଅଜା ଇଟା ପହେଲା ନଡ଼ିଆ ଧରିକରି ଜୁଏଁ ବରଣ କଲେ। ତାପରେ ବାପା ଫୁଲମାଲ ପିନ୍ଧାଲେ। ଜୁଏଁ ବରଣ ଆମେ ବି କନୁ, ବାକି ଆମର୍ ଟିକେ ସୁଟିଂ ନାଇଁ କରି ପାରି। ତାପରେ ଆମେ ଖାଇବାର୍ ଲାଗି ଇଟା ବସିଗନୁ। ତାପରେ ଇଟା ଆମେ ବିଦାୟ ଟାଇମ୍ ନେ ଟିକେ ଫଗୁ ଖେଲ୍ ଆର୍ ନାଚ୍ ଗୀତ୍ ହେଲା, ଆଉ ଆମେ ଏଟା ଘରକେ ଯିବାର୍ ଲାଗି ବାହାରି ଯାଉଛୁଁ। ଜୁହାର ଭେଟ୍ ହେଇକରି ସବୁ ଇଟା ଘରକେ ବାହାରି ଯାଉଛୁଁ। ଆମର୍ ସାହୁ ଫ୍ୟାମିଲିର ନୂଆ ଜୁଏଁ ପୁଅ ବି ବାଏ ବାଏ କଲେନ। ଆପଣମାନଙ୍କୁ ବି ସମସ୍ତଙ୍କୁ ବାଏ ବାଏ। ଜୟ ମା ମାଣିକେଶ୍ୱରୀ। ନେକ୍ସଟ ବ୍ଲଗ୍‌ରେ ଭେଟ୍ ହେମା।